ଜୁହାର, ଜୟ ମା ସମଲେଇ। ଆରୁ welcome back to my new vlog। ଆରୁ ଆଜିର୍ ଭ୍ଲଗ୍ ନେ ଯେନ୍ଟା କି ତମକେ ଦେଖାମି ଆମର୍ ଖେତେ କାଁ କାଣା ଚାଷ୍ କରିଛୁଁ ଯେ। ଆର୍ ବହୁତ ବହୁତ ଦିନ ପରେ କିନି ଭିଡ଼ିଓ ବନଉଛେଁ, କାଏଁ କି ମୋର୍ ଏକ୍ଜାମ୍ ଚାଲୁଛେ, ବେଲେ ଏକ୍ଜାମ୍ ସରଲା ନା, ଆରୁ ଏକ୍ଜାମ୍ ଗୁଟେ ଫେବୃଆରୀ ନେ ଅଛେ, +2 ବୋର୍ଡ଼ ଏକ୍ଜାମ୍। ତ ସେତାର୍ ଲାଗି ପ୍ରିପେୟାର ହଉଛେଁ ଯେ, ବନା କରି ଭ୍ଲଗ୍ ଭିଡ଼ିଓ ନି ବନେଇ ପାରବାର୍ ନା। ଆରୁ ସମସ୍ତେ ମୋର୍ ଚ୍ୟାନେଲ୍ ଥି ଲାଗି କରିଥାଅ, ଭିଡ଼ିଓ ନି ଆନବାର୍ ନା ଯେ ଭାଗି ପୁଆ ନି ଯିବ ହେଲା। ତ ଆମର୍ ଖେତ୍କେ ମୁଇଁ ଇଛନ୍ ଆସିଛେଁ, ତମକେ ଦେଖାମି କାଁ କାଁଟା ଚାଷ୍ କରିଛୁଁ ଯେ। ଆରୁ ଦେଖୁଥା ଭିଡ଼ିଓ। ତ ସୋ ଗାଇସ୍, ଇ ଯେନ୍ କପା ଦେଖୁଛ, ଇଟା ଦେଖ, ଇ କପା ନେ ଯେନ୍ଟା କି ତ ଜାନିଛ ପୁରା ସୂତା ହେସି, ସୂତାର୍ନୁ ଆର୍ କାଁ କାଣା ହେସି ତମେ ଜାନିଛ। ନାଇଁ। ଯେନ୍ଟା କି ଆମେ ପ୍ୟାଣ୍ଟ ସାର୍ଟ ଲଗନ୍ ଆର୍ ଅନ୍ୟ କପଡ଼ା ସବୁ ତିଆରି ହେସି, ଯେନ୍ଟା କି ଆମର୍ ଇ କପା ନେ। ଆରୁ ଇ ଲେହେର୍ ଯେନ୍ଟା ଅଛେ, ରେହେଲ୍, ତ ସେଟା ଫୁଲ୍ ଫୁଲା ବି ନି ଧରବାର୍ ତାଲ୍। ତ ଜାନିଛ ପୁରା ଲାଷ୍ଟ ଆଡ଼କେ ହେସି ରେହେଲ୍, ଆର୍ ରେହେଲ୍ ଦେଲେ ପୁରା ଖୁବ୍ ଭଲ୍ ଲାଗ୍ସି। ତ ସମସ୍ତେ ତ ପୁରା କପାକେ ଦେଖ, ପୁରା ଦୂର୍ ଦୂର୍ ତକ୍ କେନ୍ତା ଧୋ ଧୋ ଦିଖୁଛେ ଯେ। କପା ତ ଦେଖିଦେଲ, ଇଛନ୍ ଯେନ୍ଟା କି ଆମର୍ ଧାନ୍ ଅଛେ, ସେଇଟା ପୁରା ପଛ୍ ଫଲ୍ ଦିଖୁଛେ ଯେ। ତ ହେ ଲଗେ ଧାନ୍ କରାହେଇଛେ, ତ ସେ ଧାନ୍ କେନ୍ତା ହେଇଛେ ତମକେ ଚାଲ ଦେଖାମି ହେ ଲଗେ। ଆର୍ କପା ତ ହେତ୍କି ବି ପୁରା ଇ ବର୍ଷ ଯେନ୍ଟା କି ଭଲ୍ କରି ନାଇଁ ଏଖା ହେଇ। ଆମର୍ ଗାଁ ନେ ସବକର୍ଟା ଏଖା ଏନ୍ତି ହେଇଛେ ନା, ଯେନ୍ଟା କି ଟିକେ ଭଲ୍ କରି ନି ହେବାର୍ କପା। ଯାହା ହେଇଛେ କମ୍ ହେଇଛେ। ତ ଧାନ୍ କେନ୍ତା ହେଇଛେ ଚାଲ ଦେଖମା ଜୁ। ତ ଗାଇସ୍, ଫାଇନାଲି ଧାନ୍ ଡୁଲି ପାଖ୍କେ ପହଞ୍ଚି ଏଖା ଗଲି। ଯେନ୍ଟା କି ଧାନ୍ ତମେ ଦେଖବା ପୁରା ଇଛୁନ୍ ପୁରା ମସ୍ତ ଦିଖୁଛେ ଧାନ୍। ଆରୁ ଇଟା ଆମର୍ ଧାନ୍ ଡୁଲି। ତ ଗାଇସ୍, ଫାଇନାଲି ତମକେ ମନକେ ଇଛନ୍ ଆମର୍ ଯେନ୍ଟା କି ଧାନ୍ ଦେଖାମି। ୱାନ୍, ଟୁ, ଥ୍ରୀ। ତ ଦେଖ ଏଦି, ଇଟା ହେଲା ଆମର୍ ଧାନ୍ ଡୁଲି। ଦୂର୍ ଦୂର୍ ତକ୍ ଅଛେ, ପୁରା ସେ ଉପର୍ ତକ୍ ଅଛେ। ଆର୍ ଇଟା ଦେଖ, କି ବଡ଼ ଜଙ୍ଗଲ। ଦେଖ ଗାଇସ୍, ତ ଧାନ୍ କେ ଦେଖ କେନ୍ତା ପୁରା ବେଶୀ ସୁନ୍ଦର ଭାବେ ଧାନ୍ ବେଲେ ପୁରା ଏକ ନମ୍ବର ହେଇଛେ ଧାନ୍। ଆର୍ କପା ଟିକେ ଲସ୍ ହେଇଛେ। ଧାନ୍ ଦେଖ, ଇଟା ପୁରା ଯେନ୍ତା ହେଇଯାଇଛେ, ଦେଖ ଧାନ୍ କେତେ ନି କେତେ ଦେଖ। ଦେଖ, ପୁରା ବହୁତ ସୁନ୍ଦର ଭାବେ ନେ ଧାନ୍ ହେଇଛେ। ଯେନ୍ଟା କି ତମକେ ଗୁଟେ ମୋର୍ ଇନଷ୍ଟାଗ୍ରାମ ଆଇଡି ନେ ଯେନ୍ଟା କି ଗୁଟେ ମିନି ଭ୍ଲଗ୍ ନେ ତମେ ଦେଖି ଦୁଖା ଥିବ, ଯେନ୍ଟା କି ଗଲା ନେକ୍ସଟ ଥର ଭିଡ଼ିଓ ଗୁଟେ ଅପଲୋଡ କରିଥିନି, ଯେନ୍ଟା କି ଧାନ୍ ହେଲାନା ବୋଲିକରି। ଦେଖ ଦେ, ଯେନ୍ଟା କି ଆମର୍ ପୁରା ସବକର୍ନୁ ବଡ଼ ଡୁଲି ଇଟା। ଆରୁ ସେଇଟା ବି ଦେଖ ପୁରା ଧାନ୍ ହେଇଗଲା ନା, କାଟବାର୍ ଖାଲି ବାକି ଅଛି। ଆରୁ ଇଟା ବି ହେଲା ନା, କାଟମୁ। ଏବେ ତ ଅଲଗା ଡୁଲି ଗୁଟେ କାଟୁଛେଁ, ଯେନ୍ଟା କି ଅଲଗା ଆଡ଼େ ଗୁଟେ ଖେତ୍ ଅଛେ। ତ ଦେଖ ସୂର୍ଯ୍ୟ ଅସ୍ତ ସମୟ କେନ୍ତା ଅଛି ଦେଖ ଖାଲି। ଇଟା ଆମର୍ ଧାନ୍, ଆର୍ ଇଟା ଯେନ୍ଟା କି ଆମର୍ ଚୁଆଁ ଗୁଟେ ଅଛେ ଏଇ ପାଖେ, ଯେନ୍ଟା କି ମୁଇଁ ଗାଧସିଁ, ଭିଡ଼ିଓ ମନ୍ତେ ଦେଖିଥିବ। ସୋ ଗାଇସ୍, ଦେଖ ଧାନ୍, ଇଟାକେ ଏନ୍ତି ଧାନ୍ ହେଲେ ଚାଷୀର୍ ଜୀବନ ପୁରା ଧନ୍ୟ ହେଇଯାଏସି। ଦେଖ, ଇ ଧାନ୍ ଦେଖ କେତେ ସୁନ୍ଦର ଭାବନେ ହେଇଛେ, ଯେନ୍ଟା କି ଦେଖିପାର ଏଦେ। ଏନ୍ତା ଧାନ୍ ଏକା ହେବାର୍ କଥା। ଦେଖ। ଏନ୍ତା ଧାନ୍ ଏକା ହେବାର୍ କଥା। ଦେଖ, ଚାଷୀର୍ ମନ୍ ପୁରା ଧନ୍ ହେଇଯିବା, ଯେନ୍ଟା କି ସେ ଯେତେକ୍ ମେହନତ୍ କରିଥିବା, ପରିଶ୍ରମ କରିଥିବା, ତାର୍ ଫଲ୍ ମିଲବା। ଏନ୍ତି ଏକା ଧାନ୍ ହେବାର୍ କଥା। ଆର୍ ପାଏନ୍ ପୁନା ବି ପୁରା ଭଲ୍ସେ ମାରବାର୍ କଥା, ଯେନ୍ଟା କି ଠିକ୍ ଟାଇମ୍ ନେ ଧାନ୍ କେ ପାଏନ୍ ଦରକାର୍ ହେବା, ସେ ଟାଇମ୍ ନେ ଏକା ପେନ୍ ଦରକାର। ନାଇଁ ତ ଏନ୍ତି ଦେଖ, ଇଟା କେନ୍ତା ଫାଟି ଯାଇଛେ ଦେଖ। ଏନ୍ତି ହେବା ଟାଇମ୍ ନେ ଯଦି ଧାନ୍‌କେ ଯଦି ପେନ୍ ନି ହେଲେ, ଯେନ୍ଟା ଧାନ୍ ହେବା ଟାଇମ୍ ନେ ଟିକେ ଧାନ୍ ନି ଏକା ହୁଏ ଭଲସେ। ଦେଖ। ସୋ ଗାଇସ୍, ଫାଇନାଲି ପୁରା ସମସ୍ତେ ଦେଖି ପାରଲ କି ଯେନ୍ଟା ଆମର୍ କପା ନେ କେନ୍ତା କପା, ମତଲବ କି ଯେନ୍ଟା କପା ଆଁଟେ କେନ୍ତା କପା ଫଲିଛେ। ଆର୍ ଧାନ୍ ତ ପୁରା ବେଶୀ ହେଇଛେ, ପୁରା ଭଲ୍ ଭାବେ ନେ ହେଇଛେ ଧାନ୍, ସମସ୍ତେ ତ ଦେଖଲ। ଆଜିର୍ ଭିଡିଓ ଖାଲି ଏତ୍କି ଥିଲା, ଯେନ୍ଟା କି ଆମର୍ ଚାଷ୍ ବାସ୍ କପା, ଯେନ୍ଟା କି ଆର୍ ରାହେଲ୍ ବି ଦେଖଲ, ରାହେଲ୍ କରା ହେଇଛେ, କପା ଆଁଟେ ଆଁଟେ ଗୁଟେ ଗୁଟେ ଦିଆ ହେଇଛେ। ଆରୁ ଆର୍ ତ ଇଠାନେ ଖାଲି ହେତ୍କି କିଛି କରାହେଇଛେ, ଧାନ୍, କପା ଆରୁ ରାହେଲ୍ କରାହେଇଛେ। ଆର୍ ଅଲଗା ତ କିଛି ନାଇଁ ନା, ଖାଲି ଏତ୍କି ହେ ଆମର୍ ଚାଷ୍। ଆରୁ ବାକି ଯେନ୍ଟା ଥିଲା ମୁଙ୍ଗ୍ ବିରି, ସେଟା ତ ଅଲଗା ଭିଡିଓ ମନ୍ଥି ଦେଖି ସାରିଛ। ବର୍ତ୍ତମାନ ଖାଲି ଇଟା ଖାଲି ବାକି ରହିଯାଇଛେ ଆମର୍ ଯେନ୍ଟା କି ଚାଷ୍। ତ ଆଶା କରୁଛେଁ ମୋର୍ ଚ୍ୟାନେଲ୍‌କେ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ସବସ୍କ୍ରାଇବ୍ କରିଦିଅ। ଆରୁ ମିଲବା ବେଲେ ତମକେ ମାନକେ ଆରୁ ଭ୍ଲଗ୍ ଦେଖବାର୍ ଲାଗି ମିଲବା। ଆରୁ ମୁଇଁ ବେଶୀ କରି ଟିକେ ଭିଡିଓ ବନେଇ ନି ପାରବାର୍, କାଏଁ ଆଜି କି ମୋର୍ +2 ସେକେଣ୍ଡ ଇୟର୍ ଚାଲୁଛେ, ଟିକେ ପଢ଼ାପଢ଼ି ବି କରୁଛେଁ, ଆରୁ ଭିଡିଓ ବି ଭଲସେ ବନେଇ ନି ପାରବାର୍। ଫିର୍ ବି ଟ୍ରାଏ କରୁଛେଁ ବନାବାର୍ ଲାଗି। ଆରୁ ଆଜିର୍ ଭିଡିଓ ଯେନ୍ଟା କି ବହୁତ ଦିନ ପରେ ଏଖା, ଯେନ୍ଟା କି ମାସେ 2 ମାସ ଲାଗି ଇ ଭିଡିଓ ଅପଲୋଡ଼ କରମି ଆର୍ ବନଉଛେଁ। ତ ସୋ ଗାଇସ୍, ମିଲମା ଆର୍ ଅଲଗା ଭିଡିଓ ନେ। ତ ଚାଲ, ବାଏ ବାଏ, ଟାଟା।